ମାଝି ବିହା ଗୁଟେ କଥା ହେଇଥିବା। ହଁ। ପୁରୁଷ ପିଲାମାନେ ଛୁଆ ଜନମ କରୁଛନ୍। ଆରେ କୁକୁର ଚାବିଥିବା ବେଲେ ତମକୁ ଥରେ ହେଇଥିଲା କି ନି? 7 ଫୁଟ କାଣା ବୋଲଛୁ, 21 ଫୁଟ ବି ଛୁଆ ହେସି। ହଁ। କୁକୁର ଚାବିଲେ ଛୁଆ ହେସି। ହଁ। କୁକୁର ଛୁଆ ନି କହେବାର୍। ହଁ। ତମେ ମୁନୁଷ ପିଲାମାନେ ନିଜେ ମୁନୁଷ ଛୁଆ ଜନମ କରିଛ। ହଁ। ଯଦି ବି ଜନମ କରିଛ, କେନ୍ତା କରି କରିଛ ଜାଣିଛ ତ? ତମେ ଜାଣିଥିବ ବୁଆ, କହ। ତମେ ଜାନିଥିବ କହ। ଆମେ ନି ଜାନୁ। ମୁନୁଷ ମାନୁ କେନ୍ ଛୁଆ ହେଇଛେ? ଟିକେ ରହ, ଯଦି ବି ଛୁଆ ଜନମ କରିଛ, ହଁ। କକା ପୁତ୍ରା, କକା ଏବଂ ପୁତ୍ରା ଦୁଇ ଜଣ ମାଝି ମୁନୁଷ ହେଇଛନ୍। ହଁ। ଆର୍ ତମର ମୁନୁଷ ପିଲାମାନେ ଛୁଆ ଜନମ କରିଛ। କାଏଁ ଲାଜ ସରମଟେ ଅଛେ? କକା ପୁତ୍ରା ଭିତରେ ବି। କକା ପୁତ୍ରା ମାନେ ନିଜେ ମାଝି ମୁନୁଷ ହେଇକରି, ହଁ। ତମେ କକା ପୁତ୍ରା ମାନେ ଛୁଆ ଜନମ କରିଛ। ମୁଇଁ ନାଇଁ ରେ ବୁଆ, ହେ କରିଥିବା। ନାଇଁ ଜନମ କରବା। ନାଇଁ, ନାଇଁ, ନାଇଁ। ଆ ଶୁଣ ହେ ସୁଜନ ଜନ ବିପରୀତ ବାଣୀ। ବିପରୀତ ବାଣୀ। କଦମ ମୂଳରେ ଖେଳୁଥିଲେ ବେଣୁ ପାଣି ସୋଲ, ଶସ୍ତ୍ର ବାଲି ହେ ସୋଲ, ଶସ୍ତ୍ର ବାଲି। ଆଲିଙ୍ଗନ କରି ଦେଉଛନ୍ତି ହୁଲହୁଲି ସୋଲ, ଶସ୍ତ୍ର ବାଲି ହେ ସୋଲ, ଶସ୍ତ୍ର ବାଲି। ମାମୁଁ, ଦିନେ ମାନେ କୃଷ୍ଣ କାଁ କରୁଛନ୍? କାଁ କରୁଛନ୍? 16 ଶସ୍ତ୍ର ଗୋପୀକେ ନେଇକିରି କାଁ କରୁଛନ୍? କାଁ କରୁଛନ୍? କଦମ ତଲେ ମାନେ ଇଟା ଖେଲୁଛନ୍। ହଁ, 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 ହଁ। ହୁଲହୁଲି ଆଳତି ଦେଇକିରି କୃଷ୍ଣକେ 16 ଶସ୍ତ୍ର ଗୋପୀ ବନ୍ଦଉଛନ୍। ବାସ୍, ବାସ୍। ଇ ସମୟରେ କାଣା ହେଇଛେ ଜାନିଛ? କାଣା ହେଇଛେ? ନାରଦ, ନାରଦ। ହଁ। ସ୍ୱର୍ଗରେ ନାରଦ ଅଛନ୍। ହଁ। ଆଗୋ ଏ ସମୟ ସ୍ୱର୍ଗପୁର ବ୍ରହ୍ମାଙ୍କର ବୋଲା। ଏ ସମୟ ସ୍ୱର୍ଗପୁର ବ୍ରହ୍ମାଙ୍କର ବୋଲା। ବ୍ରହ୍ମାଙ୍କର ବୋଲା। ଶ୍ରୀକୃଷ୍ଣ ଛାମୁରେ ଆସି ପ୍ରବେଶ ହୋଇଲା ବୋଲେ। ନନ୍ଦର ପୁଅ ହୋ ବୋଲେ। ନନ୍ଦର ପୁଅ। 16 ଶସ୍ତ୍ର ଗୋପୀ ମଧ୍ୟ ଗୁଟେ ଭାଗ ଦିଅ ବୋଲେ। ନନ୍ଦର ପୁଅ ହୋ ବୋଲେ, ନନ୍ଦର ପୁଅ। ସାଙ୍ଗେ ସାଙ୍ଗେ ନାରଦ ଆସି ଯାଇଛନ୍ କୃଷ୍ଣ ପାଖ୍କେ। ହଁ, ହଁ, ହଁ। କୃଷ୍ଣକେ ନାରଦ କାଁ ବୋଇଲେ? କାଁ ବୋଇଲେ? ପ୍ରଭୁ ଦେଖ ତ, ତମର ସାଙ୍ଗେ 16 ଶସ୍ତ୍ର ଗୋପୀ ଅଛନ୍। ହଁ, ହଁ। କେନ୍ତା ହିସାବେ ତମକେ ଆଲିଙ୍ଗନ କରୁଛନ୍। ହଁ, ହଁ। ମୁଇଁ ଯେ ପିଲାଦିନୁ ବୁଢ଼ା ହେଇଗନି ନ, ହଁ। ମୋର ପାଖେ ଦେଖ ତ କେନ୍ସି ଗୋପୀ ବି ନାଇଁ ନ। ନାଇଁ ନ। ମୋର ଜୀବନଟା ବେକାର ହେଇଗଲା ପ୍ରଭୁ। ହଁ, ହଁ। କିନ୍ତୁ ତମର 16 ଶସ୍ତ୍ର ଗୋପୀର ଗୁଟେ ଯଦି ମତେ ଭାଗ ଦେତ, ହଏ। ନେଇକିରି ମୁଇଁ ଯଦି ବିହା ବରପନଟେ ହେତି, ହଁ, ଆର୍ କୁଆଁରୀ ପାନକେ ଟିକେ ମୋର କୁଆଁରୀ ପାନଟା ଉତରି ଯାତା ବୋଇଲେ, ତେଲ ହଳଦୀ ଟିକେ ଯଦି ମାଖି ଦେତି ବୋଇଲେ। ହଏ, ହଏ, ହଏ। କୃଷ୍ଣ କାଁ ବୋଇଲେ ନାରଦକେ? କାଁ ବୋଇଲେ? ଶ୍ରୀକୃଷ୍ଣ ବୋଇଲେ ବାବୁ ଗୋପପୁରେ ଯିବ। ଗୋପପୁରେ ଯିବ। ଶ୍ରୀକୃଷ୍ଣ ବୋଇଲେ ବାବୁ ଗୋପପୁରେ ଯିବ। ଗୋପପୁରେ ଯିବ। ଯେଉଁ ଗୋପୀଠାରେ ବାବୁ ନଥିବ କେଶବ ବୋଲେ, ତାକୁ ନେବ ହୋ ବୋଲେ, ତାକୁ ନେବ। ଯେତେବେଲେ କୃଷ୍ଣକେ ନାରଦ କହିଛନ୍, ଯଦି ଗୋପୀ ଦେ ତ, ହଁ। ମୁଇଁ ନେଇକିରି ନିଜର ମାଇକିନା କରତି ବୋଲଛନ୍। ହଁ, ହଁ। ସେ ଜାଗାରେ କୃଷ୍ଣ କହିଛନ୍, କାଁ ବୋଇଲେ? ଠିକ ଅଛେ ନାରଦ, ହଁ। କେଭେ ତ ତୁମେ କଥା ନି କହେବାର୍ ତାଏଲ୍, ହଁ। ଯଦି ଆଜି ମତେ କହୁଛ, ହଁ। ଠିକ ଅଛେ, ଗୋପକେ ଯିବ। ହଁ। ଯେନ୍ ଗୋପୀ ସାଙ୍ଗେ କୃଷ୍ଣ ନାଇଁ ଥିବେ, ହଁ। ସେ ଗୋପୀକେ ନେଇକିରି ତୁମର ମାହେଜି କରବ। ହଁ, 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 ହଁ। ନାରଦର ଛାତି ଏଡ଼େ ହେଇଯାଇଛେ। ହଁ, ହଁ, ହଁ। ଯାହା ବି ହଉ, ଭଗବାନ ନୁ ଅର୍ଡର ପାନି ନ। ବାସ୍। ମତେ ଆର୍ କିଏ କାଣା କରବାର ଲୋକ ଅଛେ? ବାସ୍, ଅର୍ଡର ତ ମିଲିଗଲା। ଦଲକେ କିଏ କାଣା କରବା କେ, ଯାହା କଲେ ବି। ହଁ, ହଁ, ହଁ। ଯାହା ବି ସେ ବି ହେନ୍ତା ବୋଲୁଛନ୍। ହଁ। କେତେବେଲେ ସକାଲ ପାଇସି, କେତେବେଲେ ସକାଲ ପାଇସି ବୋଲୁଛନ୍। ହଁ, ହଁ। ଯେତେବେଲେ ସକାଲ ପାଇଗଲା, ହଁ। ନାରଦ ଯାଇକିରି ଗାଧି ପାଧିକିରି ସେଣ୍ଟ ଫେଣ୍ଟ ଲଗେଇକିରି, ହଁ, ହଁ। ବର ପିଲା ଡ୍ରେସରେ ହାଜର ଗୋପକେ। ହଁ। ପହେଲେ କେନକେ ଯାଇଛନ୍ ନାରଦ? କେନକେ ଗଲେ? ପଲେ କୃଷ୍ଣ ତ କହିଛନ୍ ନା? ହଏ। ଯେନ୍ ଗୋପୀନ କୃଷ୍ଣ ନାଇଁ ଥିବେ, ସେ ଗୋପୀକେ ନେବୁ ବୋଲଛନ୍। ବାସ୍, ବାସ୍, ବାସ୍। ପହେଲେ ପଲେଇ ଯାଇଛନ୍ ନାରଦ। କେନକେ ଗଲେ? ଚିତ୍ରରେଖା ନିକେ। ହଁ, ହଁ। ଯେତେବେଲେ ଚିତ୍ରରେଖା ନିକେ ପଲେଇ ଯାଇଛନ୍, ହଁ। ଦେଖିଦେଲେ ଏଇ ଚିତ୍ରରେଖା ସାଙ୍ଗେ ଗୁଟେ କୃଷ୍ଣ ଅଛନ୍। ହଁ। ସିଏ ବୁଆ ଗୋ ବୋଇଲେ। ହଁ। ଭୁଲ ଜାଗାକେ ପଲେଇ ଆସିନି, ରଙ୍ଗ ନମ୍ବର ଲାଗିଗଲା। ହଁ, ହଁ, ହଁ। ଇନେ ତ କୃଷ୍ଣ ଗୋପୀ ଚିତ୍ରରେଖା ସାଙ୍ଗେ ଅଛନ୍। ହଁ। କେନ୍ତା କରସି ବୋଇଲେ। ହଁ। ତାପରେ ପଲେଇ ଗଲେ ଇନ୍ଦୁରେଖା। ହଁ। ଯେତେବେଲେ ଇନ୍ଦୁରେଖା ନିକେ ପଲେଇ ଯାଇଛନ୍, ହଁ। ଦେଖିଦେଲେ ଯେ ଇନ୍ଦୁରେଖା ସାଙ୍ଗେ ବି ଗୁଟେ କୃଷ୍ଣ ଅଛନ୍। ହଁ। ଏ ବୁଆ ଗୋ, ଇନ ବି ଗୁଟେ କୃଷ୍ଣ ଅଛନ୍ ବୋଇଲେ। ବେଶ, ବେଶ। ତାପରେ ପଲେଇ ଯାଇଛନ୍ ବିଶାଖା ନିକେ। ହଁ। ଦେଖିଦେଲେ ବିଶାଖା ସାଙ୍ଗେ ବି ଗୁଟେ କୃଷ୍ଣ ଅଛନ୍। ହଏ, ହଏ। ବାପରେ ବୋଇଲେ, ସମସ୍ତଙ୍କର ସାଙ୍ଗେ ତ ଗୁଟେ ଗୁଟେ କୃଷ୍ଣ ଅଛନ୍ କା ବୋଇଲେ। ହଏ। ଗୁଟେ ଜାଗାରେ ନି ଥିବେ ବୋଇଲେ। ହଁ। କେନେ? ହଁ। ଦୂତୀ ତ ବୁଢ଼ା ବୁଢ଼ୀଟା। ହଁ। ହେ ମାଏପର୍ ଖୋଲ ବୁଢ଼ୀ ଦୂତୀ ନ ଆର୍ କେନ୍ କୃଷ୍ଣ ଥିବା? ଥିବା କାଁ? ହେନକେ ହେଲେ ଯେ ଆସି ମୋର୍ କୁଆଁରୀ ପାନ୍‌କେ ଉତରେଇ ଦେମି। ବେଶ। ଯେତେବେଲେ ପଲେଇ ଯାଇଛନ୍ ଦୂତୀ ବୁଢ଼ୀ ନିକେ, ହଁ। ଦେଖିଦେଲେ ସେନ ବି ଗୁଟେ ବୁଢ଼ା କୃଷ୍ଣଟେ ଗୋଡ଼ ଲେବଡ଼େଇ କରି ପଡ଼ିଛନ୍। ଏ ବୁଆ। ଏ ବୁଆ ଗୋ ବୋଇଲେ। ହଁ। ବହୁତ ପାପ କଥାଟେ ମୁଇଁ ଭାବିଦେନି ବୋଇଲେ। ହଁ, ହଁ। ଇଟା ବଡ଼ ଭୁଲ କାମଟେ କନି। ହଁ। ଇ ପାପ ଆର୍ କେଭେ ମୁଇଁ ମୋର୍ ଦିହରୁ ନି ଛାଡ଼େନ। ହଁ, ହଁ। ମୁଇଁ ଯେନ୍ ଦେଖିକିରି ଲୋଭ କନି, ହଁ। ଇଟା ପାପ ମତେ ଲାଗିଗଲା। ହଁ। ସବୁ ଜାଗାରେ ଭଗବାନ ଅଛନ୍। ହଁ। ତ ଯେନ୍ ମୁଇଁ ଭାବିନି କଥାଟା, ଇଟା ପାପ ଲାଗଲା, ହଁ। ପାପକେ କେନ୍ତା କରି ଛଡ଼ାମି ବୋଇଲେ। ହଁ। କେନକେ ଗଲେ ପାପ ଛାଡ଼ସି? କେନକେ? ଗଙ୍ଗାକେ ଗଲେ ପାପ ଛାଡ଼ବା। ଗଙ୍ଗାକେ ଯିବ। ଗଙ୍ଗାକେ ଗଲେ ପାପ ଛାଡ଼ସି। ହଁ, ହଁ। ଯାସି ଗଙ୍ଗାର ପାନି ଗାଧମି ଆର୍ ପାପକେ ଛଡ଼ାମି ବୋଇଲେ। ହଁ। ଯେତେବେଲେ ଯାଇକିରି ନାରଦ ଗଙ୍ଗାର ପାନି ଗାଧି ଦେଇଛନ୍, ହଁ। ଯେତେବେଲେ ବୁଡ଼ି ଦେଇଛନ୍ ଆର୍ ବୁଡ଼ିକିରି ବାହାରି ଦେଇଛନ୍, ହଁ, ହଁ। କୃଷ୍ଣଙ୍କର ମାୟାରେ ନାରଦ ଗୁଟେ ମାଝି ହେଇଯାଇଛନ୍। ମାଝି ହେଇଗଲେ। ସାଙ୍ଗେ ସାଙ୍ଗେ ନାରଦ ଗୁଟେ ମାଝି ହେଇଯାଇଛନ୍। ହଁ। ଦେଖିଦେଲେ ଯେ ବୁଡ଼ିକିରି ବାହାରି ଦେଲେ। ହଁ। ଇ ବୁଆ ଶାଢ଼ୀ, ସାୟା, ବ୍ଲାଉଜ, ଚୁଡ଼ି, ସିନ୍ଦୁର ଲାଗିଛେ। ହଁ। ଇ ନାରଦ ବିଚାର କଲେ, ହଁ। କାଁ ବୋଲିକିରି ଦିହିକେ ଆର୍ ମୁଇଁ ଘରକେ ନେମି। ହଁ। ଘରକେ ଗଲେ ବି ମନି, ହଁ। ଇନ ରହେଲେ ବି ମନି। ହଁ। କେନ୍ତା କରମି, କେନ୍ତା କରମି ବୋଲା ବେଲେ ସମିଆରେ କୃଷ୍ଣ କାଁ କରିଛନ୍? କାଁ କରିଛନ୍? କୃଷ୍ଣଙ୍କର ମାୟା ନା? ହଁ, ହଁ। କୃଷ୍ଣ ବି ଗୁଟେ ଧୀବର ବେଶ ଧାରଣ କରିଛନ୍। ହଁ। ଆର୍ ଡଙ୍ଗା ବାହେ ତେଲ ବାହେ ତେଲ ଅଛନ୍। ହଁ। ଦେଖିଦେଲେ ନାରଦକେ ଯେ ମାଇକିନା ଡ୍ରେସ ହେଇକିରି ଅଛନ୍। ହଏ, ହଏ। ସେନୁ କୃଷ୍ଣ ପଚରାଲେ, କାଁ ବୋଇଲେ? ତମେ କେନ୍ ଗାଁର ଗୋ ମା, କାଁ କରୁଛ ଇନ? ମା ବୋଇଲେ? ମା ବୋଲିଛନ୍। ହଁ, ହଁ। ତମେ କେନ୍ ଗାଁର ଗୋ ମା, ଇନ କାଁ କରୁଛ, କେନ୍‌କେ ଯିବ ବୋଲିଛନ୍। ହଁ। ସେନୁ ନାରଦ କାଁ ବୋଲିଛନ୍? କାଁ ବୋଇଲେ? ମୋର୍ କିହେ ନି ଗୋ ବୁଆ, ସେ ବି ବୁଆ ବୋଲିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ କିହେ ନି ଗୋ ବୁଆ, ହଁ। ଇନ ମରମି, ଇନ ଜିମି, ହଁ। ଇଟା ଏକା ମୋର୍ ସବୁ ନ। ହଁ। ହଁ। ତାପରେ କୃଷ୍ଣ ଆଉ ନାରଦ କଥା ହେଲେ। କାଁ ବୋଲି? ତମର ବି କିହେ ନି, ହଁ। ମୋର ବି କିହେ ନି। ହଁ। କୃଷ୍ଣ ବି ବୋଇଲେ ମୋର ବି କିହେ ନି। ହଁ। ଆମେ ଦୁଇ ଜଣ ମାଝି ମନୁଷ୍ୟ କିରି ରହିଲେ କେନ୍ତା ହେତା ବୋଲଛନ୍। ହଁ, ହଁ, ହଁ। ନାରଦ କୃଷ୍ଣ। ହଁ। ନାରଦ କୃଷ୍ଣ କାଁ ବୋଲା ବୋଲି ହେସନ୍? କକା ପୁତ୍ରା। ନାରଦ କୃଷ୍ଣ କକା ପୁତ୍ରା। କକା ପୁତ୍ରା। ନାରଦର କକା ହଉଛନ୍ କୃଷ୍ଣ। ହଁ। ତାଙ୍କର ପୁତ୍ରା ହଉଛନ୍ ନାରଦ। ହଁ। ଦୁଇ ଜଣ ଯେତେବେଲେ ସେ ସମୟରେ ମାଝି ମନୁଷ୍ୟ ହେଇଯାଇଛନ୍, ହଁ। କାହାକେ ଜନ୍ମ କରିଛନ୍ ଜାନିଛ? କାହାକେ କଲେ ଜନ୍ମ? 16 ଶାସ୍ତ୍ର ଗୋପୀକେ ଦେଖିକିରି ଯେନ୍ ନାରଦ ଲୋଭ କରିଥିଲେ, ହଁ, ହଁ। ନାରଦଙ୍କର ଆଡୁ ସେନୁ ଲୋଭ ଜନ୍ମ ହେଇଥିଲେ। ହଁ, ହଁ, ହଁ। ଲୋଭ ଜନ୍ମ ହେଇଥିଲେ। ବେଶ, ବେଶ। 16 ଶାସ୍ତ୍ର ଗୋପୀକେ ଦେଖିକିରି ଯେନ୍ କୃଷ୍ଣ ମାୟା କରିଦେଇଥିଲେ, ହଁ। ସାନ ପିଲା ମାୟା ବୋଲିକିରି ଜନ୍ମ ହେଇଥିଲେ। ହଁ। ଓହୋ। ଜନ୍ମ ନି କରି ପରେ କେନ୍ତା? ଲାଇ ଲାଗୁଛେ ଇହାଦେ କା? ମୁହଁକେ ଛୋଟ ଏଡ଼େ କରିଦେଲେ କାଁ ଥିମା? ହଁ। କାଁ କରବ, କର୍ମ ତ ଖଲିଆ। ବେଶ। ସବୁ କଥା ଫାଲେ, କର୍ମଟା ହେଲା ଫାଲେ। ହଁ। ଖେତ ଖଲିଆ ହେଲେ ଖତ ସାର ଦେଇକିରି ମତାସନ୍। ଲାଇନ ପଲାଲେ ଆର୍ କାଣକେ ମତାବ ହେଟା? ଗୁଟୁ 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 କରୁଥିବା ନ। ହଁ, ହଁ, ହଁ। ଗଡ଼ସି ଗାଁ ଯେ, ଗଡ଼ସି ଗାଁ ଯେ। ଆଗ ମେଛା ରଖିବି ନାହିଁ। ଆଗ କାଲି ଯଦି ଆମେ ଛିନ୍ଦେକେଲା ଯିମା, ମାଣ୍ଡୁସିଲି ଛିନ୍ଦେକେଲା ଯିମା, ହଁ। ଆମର ଏ ଖପ୍ରାଖୋଲ ଆଡ଼େ କି ରେଙ୍ଗାଲି ତେଲନପାଲି ଆଡ଼େ ସେଭିଂ ହେଇଦବ। କାଲକେ ତକ୍ ମେଛା ନି ଧରେ ରାତି। ହଏ, କାଲ ତକ୍ ନି ରଖ, ରାତି 2 ବଜେ, 2:30 ବଜେ ରାତି କାଁ କରବ? ବର୍ତ୍ତମାନ ଧରିକରି ଘିଚି ଦେବି। ହଁ, ପେଚାଟା ଗୁଟେ କାଁ ଗୋ? ତୋର ଇତି ମିଉଜା ଗରେ ପ୍ରାଣନାଥ। ଦେଖ ଗଲେ ଆସ୍ମ। ଗ୍ୟାରେଣ୍ଟି ଆସ୍ମ। ଯଦି ବି ନି ଆଇଲ ବୋଲେ ମୋର ମୁଡ ଖାଇବ। ତମର ମୁଡକେ ଏକଲା ନି ଖେ, ତମର ପୁଟା ଆର୍ କଲଜାକେ ରକ୍ତି ବନେଇ କରି ମଦା ଚାଖନା କରି କରି ଖାଇମି। ହଁ। ହଏ, ତମେ ମୋର କଥାକେ ଅବିଶ୍ୱାସ କରସ। ବତ୍ସ ନି ଆସ, ତମର କଥା ମତେ ସତ୍ ନି ଲାଗେ। ଅସତ୍ ବୋଲସ? ହଏ। ଆରେ ମୋର ଏତେ ଅସତିଆ ଗୁହୁଖିଆ ଇ ଘୋଘରା ଆଡ଼େ କାହିଁ ପାଇବ ଯେ? ମୁଇଁ କହେସି ଯେନ୍ଟା ଠକସି ହେଟା। ହଁ। ଠିକ୍ ଅଛେ, ଆମେ ମହାବିଦ୍ୟାଳୟ ଆମେ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲା ହୁଲି ଯାଉଛି ଚଲି। ଠିକ୍ ଅଛେ, ଯାଉଛେ ମୁଇଁ ଗୋ ରାଧେ। ହଁ। ଯାଉଛେ, ଟାଟା। ଟାଟା। Bye bye. Bye bye. Good night. Good night. I love you. ଏ ବା, ଖଣ୍ଡେ ଦୂର ରା। ଟିକେ କହିଲି, ମୁଇଁ ତ ମୋର ମେହେଜିକେ କହିଲି। ଦେଖ ନୁ, ତାର ମେହେଜିକେ ଦିନେ କହିଲି ଯେ ଢେଲ ପଥର ଲବଡ଼ାଲା। ଏ ମା, ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ। ଆଏ ଗୋ, ଆଇବ ଫେର ଦେଖ। ଚୁପି ଦେମି ମୁରନି ସରବେ ବା। ଆବ ଗୋ। ନାଇଁ ଦେଖ ତ ବାବା, ତିନ୍ ପତର ରଙ୍ଗଲ ହେବା। କିଡ଼େ କଟିଂ କରୁଛେ ମାହେଜି। ଆବ ଗୋ। ସଭା ଭିତରେ ମୋର ପ୍ଲାଷ୍ଟିକ ଲୋଡ କରୁଛେ। ଏଗୋ ଖାଲି ଆବ ବୋଲି ତ କାଁ କଥାରେ କହିବ? ସରବେ କହିଲୁ। କାଁ କଥାରେ କହିବ? ଔଷୁରେ। ହେ, ଯାଉଛେ ମଦ ଭାଟିକେ। ପେଟେ ମଦ ପିମି। ହଁ। ତାହେଲେ କେନ୍ତା କୁଟମି ଯେ ଦେଖବୁ ରେ ମାହେଜି, କେନ୍ତା କୁଟମି ଯେ ଦେଖବୁ। ହଁ। ଆଗଲ ଦାଉ ଗୋ। ଏ ଘୁରା ମୁହିଁ ଲମ୍ ନାକି। ଯା, ପିଇବୁ ନା ତେ ଯା। ଏ ମା, ଖଣ୍ଡେ ଦୂର ରାଧା ନେଲେ ବଟେଇ ଫେରି ଆସଇ, ଫେରି ଆସଇ। ପଲଙ୍କରେ ଶୋଇ ଫେରି ଆସଇ। ବୋଲ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ବୋଲନ୍ ଦେଖବାନ। ମଣ୍ଡଳ ଶରୀରରେ 50 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ ଦେଖବାନ। ସେ ଆଜ୍ଞାଙ୍କୁ ମହାଦେବ ମହାପ୍ରଭୁ ଖୁସିରେ ଥାନ୍ତୁ ବୋଲନ୍ ଦେଖବାନ। ବୋଧେ ତ ଆଜ୍ଞା ବୟସରେ ମୋର ବାପ ସମାନ ହେବେ।